ବୁଡ଼ି ବୁଡ଼ି କରି ପିଉଛେ ପାନି ରସମଦାର। କେଭୁ କେଭୁ ହେଲ ଏଡ଼େ ସିଆନି ରସମଦାର। ଏ ଭୁର୍ତ୍ତା ଭୁର୍ତ୍ତି ନାଇଁ ଚଲେ। ବୁଡ଼ି ବୁଡ଼ି କରି ପିଉଛେ ପାନି ରସମଦାର। କେଭୁ କେଭୁ ହେଲ ଏଡ଼େ ସିଆନି ରସମଦାର। ହେ ଯା ରେ ପିଲା ଯା, ମୋର୍ ପଛେ ନାଇଁ ଆ। ହେ ଯା ରେ ପିଲା ଯା, ମୋର୍ ପଛେ ନାଇଁ ଆ। ହେ ନାଇଁ ଜାନି କରି ନାଇଁ ଶୁନି କରି କାଜେ ହେସୁ ମଲମଲ ରେ, କାଜେ ହେସୁ ମଲମଲ। ପ୍ରେମ କାଣା ଜାନସି କେଁ? ପ୍ରେମ ନାଇଁ ଜାନେ ଭଲ ସାର ରସମଦାର। ବିନା ଝାଲେ ଭି ତ ଭିଜୁଛେ କାନି ରାଧା ଗୋ ମୋର। ଆରେ ଦୁହିଟା ତ କହି ଦେଉଛେ, ଲାଗିଛେ ଲହରୀ ଲତା, ହେ ଗୋ ରାଧା ଲାଗିଛେ ଲହରୀ ଲତା। କହନା ବିନା ବିବାର ଚାଲୁଛୁ, ହଲାଇ ଚାଲୁଛୁ ଅଟା, ହେ ଗୋ ରାଧା ହଲାଇ ଚାଲୁଛୁ ଅଟା। ଆରେ ମାଖନ ବଦର ଭଲ ଭଲ, ମାଖନ ବଦର ଭଲ ଭଲ, ନାଇଁ ଜାନି କରି ନାଇଁ ଶୁନି କରି କାଜେ ହେସୁ ମଲମଲ, କାଜେ ହେସୁ ମଲମଲ। ଏ ବୁଆ, ପ୍ରେମ ନାଇଁ ଜାନେ ଭଲ ସାର ରସମଦାର। ବିନା ଝାଲେ ବି ତ ଭିଜୁଛେ କାନି ରାଧା ମୋର। ହେନ୍ତା କଥା, ଆମକୁ ବିଶ୍ୱାସ କରୁଛନ୍ ନାଇଁ କେଁ? ଯେ ଗୁଟେ କଥାକେ ଦେଖଲେ ବି ସତ୍ କହରେ ଝିଟପିଟି। ଆମକୁ ଯେନ୍ ପଚରେଛନ୍ ଟା ବି ଭାବମା ବେଲେ ଭଲ୍ ପଚରେଛନ୍। ଆମର ଏଇ ବକ୍ତି ଗାଁ, ହେଁ? କିଏ ଗୁଟେ ଛିଗଲୁରେ ମୁଇଁ ଚନ୍ଦ୍ରସେନା ବୋଇଲେ ବି ଫେଲ୍ ହେଇଯିବା। ଠିକ୍ ମୋର୍ ରାନୀ, ମୋର୍ ଧନ ରେ, I love you. ଆଗୋ ମାମୁ, ହେନ୍ତା ପଛେ କହବ, ପହଲା ଯାହା ପଚରେଛନ୍ କହ, ଜାନିଛ ବୋଲେ କହ, ନାଇଁ ଜାନି ବୋଲେ ପଲା ବୋଲ। ହେନ ହେଟି ପଡ଼ବା ଯ ବୋଲ। ଠିକ୍, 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 ଠିକ୍। ହେଲା ବାବା, ଡଣ୍ଡ ବୋଇଲେ କାଣା ତ ଜାନିଛ? କାଣା? ଜୁହାର ଆଜ୍ଞା, ନମସ୍କାର। Happy New Year sir, Happy New Year. ହୋ, ହୋ, ଆମର ଇ ବକ୍ତି ଗାଁରେ ଯେହେତୁ ରାଧା ଡାଉଟ କରୁଛନ୍, ସମସ୍ତଙ୍କୁ ମୋର ପହେଲା 2025ର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ଇ 2025ଟା ସମସ୍ତଙ୍କର ଲାଗି ମଙ୍ଗଳମୟ ହଉ। ମୁଇଁ ସେ ମା ସମଲେଇ, ମା ପାଟଣେଶ୍ୱରୀ, ଜଗନ୍ନାଥ ମହାପ୍ରଭୁଙ୍କର ତାଙ୍କର ପାଦ ତଲେ ମୁଇଁ ମୁଡ଼ିଆ ମାରୁଛେ, ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ ହଉ। ବୋଲ ଆନନ୍ଦ କେବା। ହରି ବୋଲ। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ଏହି ବକ୍ତି ଗାଁର ମଙ୍ଗଳ ହଉ, ଆନନ୍ଦ କେବା। ହରି ବୋଲ। ନା ବେ, ହରି ବୋଲ ବେଲକେ ଟୁ ଟୁ କରୁଛୁ। ହେଁ? ସନ୍ ବାନ୍ଧୁଛି। ହଏ, ହଏ ଆଜ୍ଞା, ଯେହେତୁ ଡାଉଟ କରୁଛନ୍ କହିଦେମା। ଡଣ୍ଡ ବୋଇଲେ, ଇ ମୋର୍ ମା ମାଉସୀ ମାନେ ଖାଲି ସମ୍ବଲପୁରୀ ଗାଇଲେ, ହୋ ମା ଗୋ, ଖାଲି ସମ୍ବଲପୁରୀ କହୁଛନ୍ ଗୋ, ବୋଲସନ୍ କି ନାଇଁ? କହେସନ୍ ଗୋ, କହେସନ୍। ଆର୍ ଡଣ୍ଡ ହେଲା ପୁରାଣ ଚର୍ଚ୍ଚା ଚୌପଦୀ ଗାଇଲେ। ହଁ, ହଁ। ଆର୍ ଭଡ଼ ବୋଇଲେ ଖାଲି ସମ୍ବଲପୁରୀ ଗାଇଲେ ଭଡ଼ ବୋଲସନ୍। ହଏ। ଆର୍ ଦଣ୍ଡ ଯେନ୍ଟା ସେ ଛତର ଡଣ୍ଡକେ, ଆରେ କୁଆଁସା ହେଲେ ମଲି ବୁଟା ମଧ୍ୟାହ୍ନ କାଲରେ ପାଣି ଦଣ୍ଡ ହେବ ଗୋ ପିଟିବ ଚାରିଟା ଖୁଟା। ଇଟା ସେ ଛତର ଡଣ୍ଡକେ ଡଣ୍ଡ ବୋଲସନ୍, ଦଣ୍ଡ ବୋଲସନ୍ ନା ରେ ମା? ହେ ବୋଲୁଛେ ପୁଅ। ବୁଆ ବୋଲମି ଶଲା, ତୁଇ ଖଟ ତଲେ ଶୋଉଛୁ ନା ବୋ? ଆଗୋ ଆଦିଙ୍କର ଯୋରୁ ସିନ୍ଦୁର ଜାତ, ପ୍ରଜାପତି ପାଗୁଡ଼ି ଦେଲେ ତ, ଅଶ୍ୱିନୀ କୁମାର ଦେଲେ ଟିଜୋରି, ବୃହସ୍ପତି ତାକୁ ଥିଲେ ତିଆରି ଗୋ, ବ୍ରହ୍ମା ନୃସିଂହକୁ ଦେଲେ। ଆରେ ହେ ବାବା ଗୋଟି ମୋର ଜଗତେ ବିଖ୍ୟାତ। ହେ। ବାନ୍ଧିଲୁ ସର୍ବ ଗୋପାଲେ ଗୋ ରାଧିକେ। ବାନ୍ଧିଲୁ ସର୍ବ ଗୋପୁରେ। ବେଶ, ବେଶ। କୃଷ୍ଣ ପରି ତାହା ଦିଶେ ଶବନ, ଗୋପାଳେ ତାକୁ କଲେ ସେବନ, ପୂଜା ଆରାଧନା କଲେ ଆଗୋ ଶ୍ରୀ ସମଲେଇ ବୋଲି ନାମ ଦେଇ। ବେଶ, ବେଶ। ସ୍ୱଚ୍ଛନ୍ଦେ ଖେଳିଲେ ସେ ଗଉଡ଼େ, ପୂଜା ଆରାଧନା କଲେ। ଇ ବାଡ଼ି ଲମ୍ବା ଥିଲା 90 ଆଙ୍ଗୁଲ ବାବୁ। ଏଥିରେ ଅଛେ ସାତଟା ଗଣ୍ଠି, ଏଥିରେ ଅଛେ ପାଞ୍ଚଟା ଗୁଣ, 16 16 32 ଛାନ୍ଦରେ ଗଉଡ଼େ ବାଡ଼ି ଖେଲସନ୍। ବାଡ଼ିଟା କିଏ କାଟିଥିଲେ, କିଏ ପ୍ରଚାର କରିଥିଲେ, ଜାନିଛ କେ ଆମର ସୁନା? କିଏ କାଟିଥିଲେ? ଆଗୋ ଶୁଣ ଗୋ ମୋର ଜାତି ଗୁତର ଗୋ ମୋର ଗଲାର ହାର। ଆରେ ବ୍ରହ୍ମାଙ୍କର ନାତି ଗୋ ଅଞ୍ଜନାର ସତୀ। ହେ। ହାତେ ଧରିଛେ ମୁଇଁ କେନ୍ଦୁ ପାହାର, ଶୁଣ ଗୋ ମୋର ଗଲାର ହାର। ଆଗୋ ସୁନାଧର ରୂପାଧର ଏ ଦୁଇ ଭାଇ, ହେ, ହେ। ସୁନାଧର ରୂପାଧର ଏ ଦୁଇ ଭାଇ, ବୃନ୍ଦାବନ ଦେଖ ବାଡ଼ି କାଟଇ, ଆଗୋ ବୃନ୍ଦାବନ ଦେଖ ବାଡ଼ି କାଟଇ, ଆର୍ ସୁନାଧର ବାଡ଼ି ମୋର କଲେ ପ୍ରଚାର, ଶୁଣ ଗୋ ମୋର ଗଲାର ହାର। ଏଭେ ତ ଦେଖୁଛ ତୁମେ ବି ଯେ ଅନେକ ଜାଗାରେ ବହୁତ ପାର୍ଟିରେ ଏଭେ ଚନ୍ଦ୍ରସେନା ବାହାନ ନି କରବାର ନ, କରୁଛନ୍ କାଁ ବୁଆ? ନାଇଁ କରନ୍। ସେଥିର୍ ଲାଗି ଇ ପରମ୍ପରା ସଂସ୍କୃତିକେ ବଞ୍ଚେଇକରି ରଖବାର୍ ଲାଗି ନିହାତି ଆମକୁ ଇଟା ଯେହେତୁ ଗୁଟେ ପରମ୍ପରା, କାଁ କରି ଛାଡ଼ମା ନାଇଁ କେଁ? ଖାଲି ମକ୍‌ସୁର ପାର୍ଟିରେ ଆମେ ବାହାର କରୁଛୁ, ରସମନ୍ଦାର ପାର୍ଟିରେ, ଏ କି ନାଇଁ ସେ ବୁଆ? ମକ୍‌ସୁର ବୁଢ଼ା ବଞ୍ଚିଥିବାର ତକ୍ ଆମେ ନାଇଁ ଛାଡ଼ୁ। ଯାହା ବି ହଉ, ସେଟା ଆଜ୍ଞା ମାନେ ଜାଣା ବି ଭାବୁନ୍, ନାଇଁ କେଁ? ରାଧେ ରାଧେ। ଆର୍ କାଣା ଅଛେ ବଏଲ? ଭାଗେ ଭାଗେରୁ ଭାଗେ ଗଲା ଆର୍ ଭାଗେ ରହିଗଲା। କେନ୍ତା କରି ନପୁଂସକ ହେଇଥିଲ ଯେ ସେ କଥା ଟିକେ କହ। ବୁଆ, ଭିଡ଼େ ପକାଲ ଗୋ, ମୋର୍ ଇଜ୍ଜତ ଟା କାଢ଼ି ନଉଛ। ହେଟା ଇଜ୍ଜତ ନାଇଁ ସେ ଗୋ, ଯେନ୍ଟା ଏ ହେ କଥା କହୁଛେ। ଆରେ ଦୁଲୁ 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 କି ଯିବା ତୁମର ଗାଁର ବସ୍ତି ଗୋ ରାଧା ସତୀ, ଆର୍ ଢୋଲ ବଜଉଛେ ମକ୍‌ସୁର ବୁଢ଼ାର ନାତି। ଏ କରୁଛେ ପୁଅ। ଆର୍ ଧକ୍ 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 ଧଡ଼କୁଥିବା ଦିଲ ଭିତର ଛାତି ଗୋ ଶିଲାମତୀ, ଆର୍ ଛାନିର ଖପର ପଡ଼ିଗଲାନ ଗୋ। ହେ ଛାନିର ଖପର ହେବା କୁଣା କୁଣା। ଚାନ୍ଦୁଆ ଲାଗିଛେ ରେ ପୁଅ, ମୁଇଁ ଖବର ବୋଲୁଛେଁ। ହେ ଧକ୍ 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 ଧଡ଼କୁଥିବା ଦିଲ ଭିତର ଛାତି ଗୋ ଶିଲାମତୀ, ଆର୍ ଛାନିର ଖପର ପଡ଼ବା ହିନି। ହେ ଆମେ ଦିହା ରେଙ୍ଗାରେ ଧନ ଶିଶୁ ଖୁଣ୍ଟିଲି। ଆର୍ ଯେବେ ଦେଖିଲେ ଧନ ପୁରା ଅସିଲି। ଆଜି ରେଙ୍ଗାରେ ଧନ ଶିଶୁ ଖୁଣ୍ଟିଲି। ଯେବେ ଦେଖିଲେ ଧନ ପୁରା ଅସିଲି। ହଁ, କରିଦେଲା ସୁଜନ ମୁଁ ଆମେ ଲଗନ ପାତି, ପାତି, ପାତି। ଆମେ କଲା କଲି, ଆମେ କଳାହାଣ୍ଡିଆ ରସିଆ ପିଲେ। ଆମେ କଳାହାଣ୍ଡିଆ ରସିଆ ପିଲେ, ଘୁମରା ଧରି ଆବୁରେ ବରାତି। ଆମେ କଳାହାଣ୍ଡିଆ ଘୁମରା ଧରି ଆବୁ ଗୋ ବରାତି। ଟିକେ, ନାଇଁ କେଁ? କାଁ ହେଲା ଯେ ମୁଇଁ ନପୁଂସକ ହେଲି ଜାନିଛୁ ବୁଆ? କାଁ ହେଲା ଯେ? ତୁଇ ତ ହଉଛୁ ସାକ୍ଷୀ ଗୋପୀନାଥ, ନାଇଁ କେଁ? ଇ ସଭାରେ ଯେହେତୁ କହୁଛ ତୁମେ ଜାନି ଜାନି ନାଇଁ ଚିହ୍ନି ବୋଲୁଛ, ମାନେ ତମର ନିଶ୍ଚୟ ତମର ଆଖି ସିଦିଲିଆ ହେବା। ମୋର ଆଖି ସିଦିଲିଆ ହେଇଛେ, ତମର ଆଖି ଚକଡ଼ା ବେମାର ହେଲାନ ଦେଖ। ମତେ ହେବା? ହେଥିଲାଗି ଘର ଦୁଆର ବୋଲି ନାଇଁ ଜାନଲ, ସବୁଦିନ ଖାଲି ସେ ଗାଏ ଗୁଠେ ଗାଏ ଗାଏ ହଉଛ, ମାକର ମୁହାଁ। ଦେଖଲୁ ରେ ମା। ଆରେ ମୁଇଁ ମାଗି ଆନିଛେଁ। କାଣା ମାଗି ଆନିଛ? ଆଇଡା। ତୁଇ ତ କହତୁ ମୋର୍ ଦଦା ବୋଲତୁ ମା ପଡୁ, ହେଁ? ନାଇଁ ସେ। ଆରେ ସଜନୀ ରେ ସଜନୀ, ଶୁଣ ମୋର୍ ମର୍ମର ବେଦନା। ଆଗୋ ଯାର ଅଭିଶାପ ହେତୁ ମୁଇଁ ତ ନପୁଂସକ ହେଲି ସିନା। ଶୁଣ, ଆଗୋ ଯାର ଅଭିଶାପ ହେତୁ ନପୁଂସକ ହେଲି ସିନା। ସଜନୀ ରେ, ମୋର୍ ସୁନା ମୁହିଁ, ମୋର୍ ଫୁଲେ ଗାଲି, ମୋର୍ ଖେଡ଼ଖେଡ଼ି, ଆଗୋ ଶୁଣ ମୋର୍ ମର୍ମର ବେଦନା। ଦିନେ କାଣା ହେଇଛେ ବାବୁ କାହ୍ନା? ସତ୍ୟ ଯୁଗରେ ରାଧାଙ୍କର ନାଁଟା କାଣା ଥିଲା ଜାନିଛ? କାଣା ଥିଲା? ଆଗୋ ନୀଳସେନ କନନ୍ଦିନୀ, ଆ ନାମ ତୋର ନୀଳସେନୀ। ଗଙ୍ଗା କୂଲେ ସେ ସଜନୀ, ଆଗୋ ତପ କରୁଥିଲେ ପୁଣି। ଯେତେବେଲେ ଗଙ୍ଗା କୂଳରେ ତପସ୍ୟା କରୁଛନ୍, ତାଙ୍କର ନାଁ ତ ଥିଲା ନୀଳସେନୀ। ବିଷ୍ଣୁ ଯେ ପାଇବାର ଲାଗି ବାବୁ। ମୋର୍ ନାଁ କାଣା ଥିଲା ଜାନିଛୁ କେଁ? କାଣା ଥିଲା? ମୋର୍ ନାଁ ଥିଲା ମନୁ ଋଷି। ମନୁ ଋଷି ଯେତେବେଲେ ସେ ଗଙ୍ଗା କୂଳ ଆଡ଼େ ଆସିଛନ୍, ଦେଖିଦେଲେ ନୀଳସେନୀଙ୍କୁ, ତାଙ୍କର ସୌନ୍ଦର୍ଯ୍ୟ ଚେହେରା ଟିକେ ସହି ନାଇଁ ପାରଲେ ରେ ବାବୁ। ତୁଇ ମତେ ଭଲ୍ ବୋଲ୍ କି ଖରାପ ବୋଲ୍, ସୁନ୍ଦର ଜିନିଷଟା ଦେଖିଲେ ସେ ପୁରାଣର କଥା ତ ଛାଡ଼। ପରର ଜିନିଷ କାଣା ଶସ୍ତା ପଡ଼ିଥିବେ, ଇଏ ଦେଖିକରି ଲୁଭେ ମରବ। ନାଇଁ ଯେ, ଟିକେ ମନଟା ଯେ ଭଲ୍ ଜିନିଷ ଭଲ୍ ବୋଲବେ କି ଖରାପ ବୋଲବେ, କହ ତ, ହାଁ? ଭଲ୍ ଜିନିଷ କେ ଭଲ୍ ବୋଲବେ ଯେ, ତମେ ଯାଇକରି କେନ୍ ଟୁକେଲ ଗୁଟେ ଏକଲା ଗାଧୁଥିବ, ତମେ ଦେଖିକରି ଲୁଭେ ମରବ। ଠିକ୍ ହେଇଛେ ତମକୁ। ଲୁଭେ ବୋଇଲେ କାଣା? ହେନ୍ତା ଖରାପ ସମ୍ପର୍କ ତ ନାଇଁ। ଦେଖିକରି ତାଙ୍କର ମନଟା ଟିକେ ଖାଲି ହେଇଗଲା। ଆଗୋ ଦେଖି ତ ରୂପ ଯୌବନ କାମରେ ମୁଇଁ ହେଲି। ହଁ, ହେଥିର୍ ଲାଗି ତମରଟା ତମେ ପାଇଲ। ସଜନୀ ରେ, ମୋର୍ ସୁନା ମୁହିଁ, ମୋର୍ ଧନ ମାଲି, ଆଗୋ ଶୁଣ ମୋର୍ ବେଦନା। ତାପରେ ରାଧା ସେ ନୀଳସେନୀ କାଣା କଲେ ଜାନିଛ? କାଣା କଲେ? ତୁମେ ଗୁଟେ ଋଷିଟେ ପରର ଝି ମୁହଁକେ ଦେଖୁଛ, ଲୁଭେ ପଡୁଛ ବୋଇଲେ, ଆର୍ ମତେ ବାବୁ ଅଭିଶାପ ଦେଲେ। ଆଗୋ ନପୁଂସକ ହୁଅ ବୋଲି, ହେ ମତେ ଶାପ ଦେଲା ସେ ଛଇଲି। ଆଗୋ ପୂର୍ବର ସେ ମନୁ ଋଷି ମୁଁ ତ ଚନ୍ଦ୍ରସେନା ହେଲି ଆସି। ସେ ଯେନ୍ ଶାପ ଦେଇଦେଲେ, ମୁଇଁ ଦ୍ୱାପର ଯୁଗରେ ଚନ୍ଦ୍ରସେନା ରୂପରେ ନପୁଂସକ ଭାବରେ ମନୁଖେକୁ ଜନମ ହେଇଛେ। ବୁଝଲୁ ମା? ସଜନୀ ଗୋ, ଆଗୋ ତୁମେ ସେହି ନୀଳସେନୀ ରାଧିକା ତୋର ନାମ ସିନା। ହେ, ହେ। ସେହି ନୀଳସେନୀ, ତାମାନେ ସେ ନୀଳସେନୀ ଦ୍ୱାପର ଯୁଗରେ ରାଧା ରୂପରେ ଜନମ ହେଇଛ। ତୁମେ ସେହି ନୀଳସେନୀ ରାଧିକା ତୋର ନାମ ସିନା। ହଁ, ହଁ। ଗୋ, ଆର୍ ଶୁଣ ମୋର୍ ବେଦନା। ଆଗୋ ଖଣ୍ଡଖିଆ ହରିବଂଶ ଆର୍ 50 ପୃଷ୍ଠାକୁ ଦେଖ। ଆର୍ କବି ନାରାୟଣ ଦାସ ଗୋ କରିଅଛନ୍ତି ଉଲ୍ଲେଖ। ଚନ୍ଦ୍ରସେନା ନପୁଂସକ ଯୁଗଲ ଲେଖିଲେ ସିନା। ହଁ, ହଁ। ଚନ୍ଦ୍ରସେନା ନପୁଂସକ ଯୁଗଲ ଦେଲେ ଠିକଣା। ସଜନୀ ଗୋ, ଆର୍ ଶୁଣ ମୋର୍ ବେଦନା। ହଇ କି ପ୍ରାଣନାଥ। ବାଗୋ।